ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ଆଶା କରୁଛେ ଆପଣମାନେ ଭଲ୍ ଥିବେ। ସବକେ ମୋର୍ ଜୁହାର। ମୁଇଁ ଯେନ୍ତା ଭିଡ଼ିଓରେ କହୁଥିଲି କି ଆମର୍ ଘରକେ କେନ୍ ଲୋକମାନେ ଆଇବେ, କାଁ ପ୍ରୋଗ୍ରାମ୍ ଅଛି ଆର୍ ଘର୍ ଦ୍ୱାର ଏତେ ସଜଉଛୁଁ କହିକରି, ଫାଇନାଲି ସେ ଦିନ ଆସିଯାଇଛେ। ତ ଭିଡ଼ିଓଟାକେ ସ୍କିପ୍ ନାଇଁ କରବେ, ଆରମ୍ଭରୁ ଦେଖବେ। ମୁଇଁ ଦେଖୁଛନ୍ ଭାତ୍ ଘାଣ୍ଟୁଛେ, କେଡ଼େ ବଡ଼ ଗଞ୍ଜଟେ ବସିଛେ, ଆପଣମାନେ ଜାନୁଥିବେ ଯେ କେତେ ଲୋକ୍ ଆସୁଥିବେ କହିକରି। ତ ଦେଖୁଛନ୍ ଭାତ୍ ଇନେ ମୁଇଁ ଦେଖୁଛେଁ କି ଭାତ୍ ହେଲାନେ କି ନାଇଁ କହିକରି। ଭାତ୍ଟା ଗିଲ୍ ହେଇଗଲେ ଡର୍ ଆଏ ମତେ ଟିକେ, ଆର୍ ଦେଖି ନାଇଁ ଆସେ। ଆର୍ ଇଟା ଗୁଟେ ପକେଟ୍ ଚଉଲ୍ ଲଗେଇଥିଲେ ବେଲେ। ଆଜ୍ଞା ଆମର ଏଇ ଭାତ୍ ଦେଖୁଛନ୍ କି ଭାତ୍ ହେଲାନ କି ନାଇଁ ହେବା କହିକରି, ଆର୍ ତାଙ୍କେ ଟିକେ କାଣା କିନି ଭାତ୍ ବତର୍ ଜାନି ପାରସନ୍, ତ ତାଙ୍କେ ଏଠି ଭାତ୍ ଦେଖୁଥିଲେ। ଦିଦି ଆମର ଏଠି ଦେଖୁଛନ୍, ଦୁଇ ଗୁଟେ ଆଡ଼େ ପ୍ରେସର କୁକର ବସେଇଛେ, ଗୁଟେ ଆଡ଼େ ତେଲ୍ ଇନେ, ମାନେ, ରାନ୍ଧୁଛି। ଇନେ ଚିକେନର ପ୍ରୋସେସରେ ମୋର୍ ଦିଦି ଅଛନ୍। ଛୁଆମାନେ ଏଠି ଖୁସି କହଲେ ନାଇଁ ସରେ। ଦେଖୁଛନ୍, ଛୁଆମାନେ ଏଠି ବସିକିନା ଖେଲୁଥିଲେ। ହଜବେଣ୍ଡ ଆମର ଭାତ୍ ଦେଖିଲେ ହେଇଯାଇଥିଲା, ଆର୍ ତାକେ ଭାତ୍କେ ଟିକେ ଏନେ ବାହାରକେ କରିଦଉଛନ୍, କାହିଁନା ଡେକ୍ଚି ସାଙ୍ଗେ ଉଠେଇବାର୍ ଟିକେ ମୁସ୍କିଲ୍ ଆଏ। ତ ମୁଇଁ ହେଥିଲାଗି କହିଲି, ଏନେ ଛାନି ଦିଅ ଭାତ୍କେ ଟିକେ, ଥିର୍ ଟିକେ ନିଥରି ଗଲେ କାଣା କି ଭଲ୍ ହେବା କହିକରି। ଆର୍ ଆଜ୍ଞା ଆମର ଦେଖୁଛନ୍ ଭାତ୍ ବତର୍ ଦେଖି ଦେଇଥିଲେ, ଭାତ୍ ହେଲାନେ ବେଲେ ଏଇଟା ଦେଖୁଛନ୍ ଭାତ୍କେ ଏନେ ଛାନି ଦଉଛନ୍, ତାକି, ମାନେ ଗିଲା ବି ନାଇଁ ହେବା ଆର୍ ଖାଇବା ଲାଗି ବି ଟିକେ ସବୁକେ ଭଲ୍ ଲାଗ୍ବା, କାହିଁନା ପହଲା କରିକି ଜଣେ ଆଇବା, ଭାତ୍ ଟିକେ ଗିଲ୍ ହେଇଗଲେ କାଣା କିନି ଅସୁବିଧା ହେସି। କାମ୍ ମାନେ ସଭେ ବାଟି ନେଇଥିନି ନ, ଯିଏ ଯାହାର କାମ୍ କରବାର୍ ଲାଗି ବୋଲି। ଆଉ ଜିଜୁ ଦେଖୁଛନ୍ ଏନେ ତାଙ୍କର୍ କାମରେ ଭିଡୁଥିଲେ। ମା ରେଡ଼ି ହେଇ ସାରିଥିଲେନ, ଆଉ ମା ବସିଛନ୍ ସୋଫାରେ, ବାବୁ ଦେଖୁଛନ୍ ଏନେ କରୁଛେ ମସ୍ତି। କାକି, ମୋର୍ ବଡ଼ ମା, ମୋର୍ ଭାଇ, ମୋର୍ ବୁହେନ୍ ମାନେ ଆମର୍ ଫ୍ୟାମିଲି ପର୍ସନ୍ ଯେତ୍କି ବି ଅଛନ୍ ଏକେ, ଆମର୍ ଭାଇ ଭାଇ ଜମା ସଭେ ଇନ ଆମେ ଅପେକ୍ଷା କରି ବସିଛୁଁ। ଦେଖୁଛନ୍ ଇଟା ହେଇଯାଇଛେ ରାତିର୍ 8ଟା, ହଁ, 8ଟା ହେଇଯାଇଛେ। ଆଉ ଆମେ ଏଠି ସବୁ ରେଡ଼ି ରୁଡ଼ା ହେଇକରି ୱେଲକମ୍ କରବା ଲାଗି ଆମେ ଇନେ ବସିଥିଲୁ, କାହିଁନା ଏତେ ଦୂରୁ ସେମାନେ ଆସୁଛନ୍ ବେଲେ। ଫୁଲ ତୋଡ଼ା ମାନେ କରିଥିନୁ, ଆଉ ଦେଖୁଛନ୍ ବାବୁ ଇନେ ଦେଖୁଛନ୍, ଫୁଲ ତୋଡ଼ା ଧରିକରି ଇନେ କରୁଛେ ମସ୍ତି। ସେମାନେ ଯେ ଆସି ଯାଇଥିଲେ, ହଜବେଣ୍ଡ ଆମର ଆଗରୁ ହିଁ ଦି ଜଣକେ ତିନି ଜଣକେ ଆନିକରି ଆସିଲେ, କାଏଁ ଯେ ବେଲେ ଗାଡ଼ିର ଟିକେ ଅସୁବିଧା ହେଲା ବେଲେ ତାଙ୍କେ ସ୍କୁଟିରେ ଧରି ପଳେଇ ଆସିଥିଲେ। ଆଉ ସେ ଭାଇମାନେ ବି ଆଗରୁ ତିନି ଜଣ ଆସିକରି କାଣା କିନି ସେମାନଙ୍କୁ ଚେୟାର ଦେଲୁ, ଆଉ ସେମାନେ ବି ବସିଛନ୍। କିନ୍ତୁ ଆମେ ଯାହାର ଅପେକ୍ଷା କରୁଥିଲୁ ତାଙ୍କେ ନେଇ ଆସିଥାଇ, ହେଥିଲାଗି ଆମେ ତାଙ୍କେ ଅପେକ୍ଷା କରୁଥିଲୁ। ଇମାନେ ହଉଛନ୍ ମୋର୍ ଯେ ପିଲାମାନେ ଆଗରୁ ଆସିଲେ, ସେମାନେ ହଉଛନ୍ ମୋର୍ ଭଉଣୀର ଦେଢ଼ଶୁର ଆଉ ଦିଅର, ଇ ସବୁ ଆସିଯାଇଥିଲେ ଦୁଇଟା କି ତିନିଟା। କିନ୍ତୁ ଯିଏ ଆମର ଜ୍ୱାଇଁ ସେ ନାଇଁ ଆସିଥାଇ ବୋଲେ ଆମେ ଦେଖୁଛନ୍ ମୁଇଁ ଫୁଲ ତୋଡ଼ା ଧରିଛେଁ, ଗୋଡ଼ରେ ପାଣି, କ୍ଷୀର ପାଣି ଧରା ହେଇଛେ, ମିଠା ଧରିକରି ଆମେ ଠିଆ ହେଇଯାଇଥିଲୁ। ଫାଇନାଲି ଆମର୍ ଜ୍ୱାଇଁ ଆସିଗଲେ, ଆଉ ତାଙ୍କେ ଦେଖୁଛନ୍ ପହଞ୍ଚି ଯାଇଛନ୍ ନିଜର ଫ୍ୟାମିଲି ସାଙ୍ଗେ, ଆଉ ତାଙ୍କର ବାପା, ଭାଇ, ବନ୍ଧୁ ଯେତ୍କି ବି ତାଙ୍କର୍ ସାଙ୍ଗେ ଆସି ଯାଇଥିଲେ, ସେମାନେ ପହଞ୍ଚି ଗଲେ। ଆଉ ସେମାନେ ବହୁତ ଦୂରରୁ ଯେନ୍ତା କି ଆସିଲେ ଚେନ୍ନାଇରୁ, ଆଉ ସେମାନକେ 2 ଦିନ ଲାଗିଗଲା, ଆଉ ବହୁତ ହଇରାଣ ହେଇକରି ବି ଆସିଲେ। ଆଉ ଯେନ୍ତା ପହଞ୍ଚି ଗଲେ, ଦେଖିଲେ ଆମେ ଯେନ୍ ସ୍ୱାଗତ କରବା ଲାଗି ଯାହା ସବୁ ଆମେ ରେଡ଼ି କରିଥିଲୁ, ସେ ସବୁ ଆମର୍ ପ୍ରୋସେସିଂ ଏଠି ଆରମ୍ଭ ହେଇଯାଇଛେ। ଏଇଟା ହଉଛନ୍ ମୋର୍ ଭଉଣୀର ଶାଶୁ, ଆଉ ଏଇଟା ହଉଛନ୍ ତାଙ୍କର ଶ୍ୱଶୁର। ତ ଏଇଟା ମୋର୍ କାକା କାକି ସେମାନକେ ସ୍ୱାଗତ କରୁଛନ୍, ଆଉ ସେମାନେ ଯେହେତୁ ପ୍ରଥମ ଥର ଆସିଛନ୍, ଏତେ ଦୂରୁ ଆସିଛନ୍, ଆଉ ଟ୍ରାଭେଲ୍ କରିକିନା, ଆଉ ପୁରା ହାଲିଆ ବି ହେଇଯାଇଥିଲେନ। ଧୀରେ ଧୀରେ କରି ମୋର୍ ବଡ଼ମା, ଏଇଟା ଦେଖୁଛନ୍ ମୋର୍ ବଡ଼ମା ଜଣେ ତାଙ୍କର, ମାନେ ମାଇଁ ଜଣେ ହେବେ, ଆଉ ତାଙ୍କୁ ଏଇଟା ସ୍ୱାଗତ କରୁଛନ୍। ଯେହେତୁ ସେମାନେ 10 ଲୋକ୍ ଆସିଥିଲେ ବୋଲେ ଆମେ ବି ହେନ୍ତା ହିସାବେ ୱେଲକମ୍ କରମୁ ବୋଲିକରି କାଣା କିନି ଆମେ ରେଡ଼ି ହେଇଥିଲୁ। ଆଉ ଦେଖୁଛନ୍ ଜଣେ ଜଣେ କରି ଏଇଠି ଆସବେ ବୋଲେ ସେମାନଙ୍କୁ ଆମେ ସ୍ୱାଗତ କରମୁ। ଆଉ ଏଇଟା ମୋର୍ କାକି, ତାଙ୍କେ ଯେତେ ଜଣ 10 ଜଣ ଅଛନ୍, ତାଠୁ ଅଧିକା ଲୋକ୍ ଆମର୍ ଘରେ ଥିଲୁ। ତ ସଭେ ପୁରା ଜଣେ ଜଣେ ଜଣକୁ ସ୍ୱାଗତ କରମୁ କହିକରି ଭାଗ ବଣ୍ଟା ହେଇଯାଇଥିଲୁନ। ଆଉ ଦେଖୁଛନ୍ ଜଣ ଜଣଙ୍କ ପରେ ଏଇଟା ହଉଛନ୍ ମୋର୍ କାକି, ଆଉ ପୁଅର ସେ ହଉଛନ୍ ନନା। ବୋଲେ ଇଟା ନେଇକେ ଜଣ ଜଣକେ ସ୍ୱାଗତ କରବା ଲାଗି ସୁବିଧା ବି ହେଲା, ଆଉ ହେନ୍ତା ଫୁଲ ତୋଡ଼ା ବି କରାହେଇଥିଲା। ଇଏ ବି ହଉଛନ୍ ପୁଅର ନନା, ଆଉ ତାଙ୍କୁ ବି ଏଠି ମୋର୍ ସବୁ ମାନେ ସାନ କାକି ତାଙ୍କେ ଯିଏ ତାଙ୍କେ ଏଠି କରୁଛନ୍ ସ୍ୱାଗତ, ଆଉ ଟିକେ ମିଠା ଟିକେ ଖୁଆଇଦେବେ। କାଇନା ଆମର୍ ବାଟେ ଇ ସବୁ ଅଛେ ରୁଲ୍ସ ବଗେରା, ଆଉ ଆଜିକାଲି ବହୁତ ଗୁଡ଼େ ନୂଆ ସିଷ୍ଟମ୍ ହେଲାନ ସ୍ୱାଗତ କରବା ଲାଗି, କିନ୍ତୁ ଆମେ ଛୋଟିଆ ମାନେ ଏଣ୍ଟ୍ରି ଟିକେ ଏଇଟା ଦେଖୁଛନ୍ ବୋଲେ ୱେଲକମ୍ ଏଣ୍ଟ୍ରି କରବା କଥା ନ, ଆଉ ସେମାନକେ ଏଇଠି କରୁଛୁ। ଇଏ ହଉଛନ୍ ମୋର୍ ସବୁଠୁ ବଡ଼ ବଡ଼ମା, ଆଉ ଇଏ ପୁଅ ଯିଏ ହଉଛନ୍ ଆମର ଜ୍ୱାଇଁର ସାଙ୍ଗ ଜଣେ ହେବେ, ତ ତାଙ୍କୁ ଏଇଠି ଫୁଲ ତୋଡ଼ା ଦେଇକରି ମୋର୍ ବଡ଼ମା ସ୍ୱାଗତ କରୁଛନ୍। ଆଉ ରହି ବଚି ଗଲେ ତିନ୍ ଜଣ ଅଛନ୍, ଚାର୍ ଜଣ ଅଛନ୍, ସେମାନଙ୍କର୍ ଲାଗି ବି ସ୍ୱାଗତ କରବାର୍ ପ୍ରୋସେସଟା ଅଛେ। ତ ଦେଖୁନ୍ ଆପଣମାନେ ଧୀରେ ଧୀରେ ଯେ କେନ୍ତା କାଣା ହଉଛେ। ଏଇଟା ଯେ ଅଛନ୍, ଇଏ ହଉଛନ୍ ମୋର୍ ଭଉଣୀର ଦେଢ଼ଶୁର, ଆଉ ତାଙ୍କୁ ସ୍ୱାଗତ କରୁଛନ୍ ଏଇଟା ମୋର୍ ବଡ଼ ଦିଦି, ମୋର୍ ବଡ଼ ମାଙ୍କର ବଡ଼ ଝିଅ, ଆମର ବଡ଼ ଭଉଣୀ ସେ ହେବେ, ଆଉ ତାଙ୍କେ ଏଠି ସ୍ୱାଗତ କରି ତାଙ୍କୁ ବି ମିଠା ଦେଇ ଦେଇଛନ୍। ଫାଇନାଲି ଦେଖୁନ୍, ଆଉ ଦୁଇ ତିନ୍ ଜଣ ଅଛନ୍ ଲାଷ୍ଟକେ। ମୋର୍ ଜ୍ୱାଇଁଙ୍କର କେତେବେଳେ ସ୍ୱାଗତ ହେବା ଆମେ ସବୁ ଅପେକ୍ଷା କରିଥିଲୁ, କାହିଁକିନା ସେ ମନା କଲେ କି ଆଗରୁ ମତେ ନାଇଁ, ସମସ୍ତେ ସମସ୍ତଙ୍କୁ ଆଗରୁ ସ୍ୱାଗତଟେ କର। ଇଏ ହଉଛନ୍ ମୋର୍ ସବୁଠୁ ସାନ କାକା, ଆଉ ତାଙ୍କେ ସେ ତାଙ୍କର ଭାଇ ଜଣକୁ ଇଟା କାଣା କରୁଛନ୍, ସ୍ୱାଗତ କରି ଫୁଲ ତୋଡ଼ା ଦେଇକିନା ଏଇଟା ତାଙ୍କୁ ସ୍ୱାଗତ କରିଛନ୍। ଇଏ ହଉଛନ୍ ମୋର୍ ବବା, ମୋର୍ ବଡ଼ ବବା, ଆଉ ତାଙ୍କେ ବି ଆମର ତାଙ୍କର ଭାଇ ଜଣେ ହେବେ ସିଏ ମୋ, ଆଉ ତାଙ୍କେ ଏଇଟା କରୁଛନ୍ ସ୍ୱାଗତ, ଫୁଲ ତୋଡ଼ା ଦେଇ ମିଠା ଟିକେ ଦେଇକିନା ତାଙ୍କୁ ବି ଏଠି କରବେ ସ୍ୱାଗତ। ତ ଫାଇନାଲି ଆମର ରହିଗଲେ ଆମର ଜ୍ୱାଇଁ, ଯେ ପ୍ରଥମରେ ସ୍ୱାଗତ ହେବା କଥା, ସେ ସବକର୍ ଲାଷ୍ଟ ହଉଛନ୍, କିନ୍ତୁ ସେ ବହୁତ ଇମ୍ପୋର୍ଟାନ୍ସ। ଇଏ ହଉଛନ୍ ମୋର୍ ବଡ଼ ଜିଜୁ, ଆଉ ତାଙ୍କେ ଫୁଲ ତୋଡ଼ା ଦେଇ ମିଠା ଟିକେ ଦେଇ ତାଙ୍କୁ କରିଛନ୍ ଏଠି ସ୍ୱାଗତ। ଆମର ସ୍ୱାଗତ କାମ ତ ସରି ଯାଇଥିଲାନ, ଆମେ ଯେନ୍ତା ରେଡ଼ି ହେଇଥିନୁ ସବୁ ବଢ଼ିଆ ହେଲା। ଆଉ ସେମାନେ ଯେହେତୁ ବହୁତ ଦୂରୁ ଆଇଥିଲେ ବେଲେ ଆମେ ବି କହିଲୁ କି ସେମାନକେ ଟିକେ ରେଷ୍ଟ କରବା କଥା, ଆରୁ ଖାନା ପିନା ତ ଆଗରୁ ଆମର ରେଡ଼ି ବି ହେଇଯାଇଥିଲାନ। ୱେଲକମ୍ଟା ଆମର ସରଲା ବେଲେ ସବେ ଘରକେ ଯିବା ଲାଗି ଇଟା ଆମେ ରେଡ଼ି କରୁଛୁଁ, କାହିଁନା ଭିତରେ ଚେୟାର ମାନେ ବି ଅନା ହେଇଥିଲା ସବକେ ବସବା ଲାଗି। ଆଉ ପ୍ରଥମ କରି ତାଙ୍କର ଘରର ମାନେ ତାଙ୍କର ଫ୍ୟାମିଲି ବାଲେ ବି କହିଲେ କି ପୁଅ ଆଗେ ଯାଉ କହିକରି। ଆଉ ପ୍ରଥମ କରି ଦେଖୁଛନ୍ ଆମର ଜ୍ୱାଇଁ ସେ ଘରକୁ ଆସିଲେ, ଆଉ ତାଙ୍କର ପଛରେ ଆସିଥିବା ତାଙ୍କର ନନା ମାନେ, ତାଙ୍କର ଭାଇ ଭଉଣୀ ମାନେ ସମସ୍ତେ ଧୀରେ ଧୀରେ ଆସିଲେ। ସେମାନେ ତାଙ୍କର ଲାଗି ଏଠି ସେ ଚେୟାରର ସିଷ୍ଟମ୍ କରାହେଇଥିଲା, ଆଉ ସେମାନକେ ଏଠି ବସବା ଲାଗି ଦେମୁ, କାହିଁନା ଜଲ୍ଦି ଟିକେ ଖାଇବାର୍ ଲାଗି ଦେଲେ, ନାସ୍ତା ପାଣି ଟିକେ ଦେଲେ ଅସୁବିଧା। କିନ୍ତୁ ଆଣ୍ଟି ଜଣେ ଦେଖୁନ୍ ଆସିକିନା ଏତେ ହାଲିଆ ହେଇଛନ୍ ଯେ ତଲେ ହିଁ ବସି ପଡ଼ଲେ। ବୋଲେ ଆମେ କହିଲୁ କି ଯେ ତଲେ ନେଇ ବସ, କାହିଁନା ଚେୟାରର ସୁବିଧା ଅଛେ, ତମେ ଚେୟାରରେ ହେଲେ ଖଟ୍ ତ ପଡ଼ିଛେ, ଖଟେ ବି ବସ କହିକରି। ଏଠି ସମସ୍ତେ ବସଲା ବେଲେ ଦେଖୁଛନ୍ ମୋର୍ ମା ଆସୁଛେ କି କେନ୍ତା କାଣା ସ୍ୱାଗତ କଲ, ଆଉ ମୁଇଁ ତ ସେମାନକେ ନେଇ ଭେଟି ପାରି କହିକରି, କାହିଁନା ମୋର୍ ମାର ପ୍ରାୟ ଦେହ ଟିକେ ଖରାପ ରହେସି କହିକରି। ତ ବି ମୋର୍ ମା ଟିକେ ଡରସି ଏକା ଦେଖୁଛନ୍, ତ ବି ନିଜର ସମୁଦି ସମୁଦୁଣୀ ମାନକେ ଇନେ ହ୍ୟାଣ୍ଡସେକ୍ କରୁଛେ, କାହିଁନା ମୋର୍ ମାର ହାତ ଗୁଟେ ଆପଣମାନେ ଜାନିଛନ୍ ନେଇ ଉଠେ ତ। ଆଉ ଦେଖ ମୋର୍ ମା ସବକେ ଇନ ହ୍ୟାଣ୍ଡସେକ୍ କରିକିନା ଆସବା, ଆଉ ଯେତ୍କି ବି ଆମର୍ ଘରର୍ ଲୋକମାନେ ଅଛନ୍ ସେଟା ବି ଏକ୍ସଟ୍ରା ସେମାନଙ୍କୁ ମାନେ ହ୍ୟାଣ୍ଡସେକ୍ କରବେ, ଯେନ୍ଟା କି ଆମର୍ ଭାଷାରେ ପ୍ରେସ୍ ଦ ଲର୍ଡ ବୋଲିକରି କହେସୁଁ, ସେଟା ସମସ୍ତଙ୍କୁ ଜଣେଇବେ। ମୋର୍ ମା ଏଠି ସମସ୍ତଙ୍କୁ କରି ଛାଡ଼ିଥିଲେ ଦେଖୁଛନ୍ ସ୍ୱାଗତ, ହେନ୍ତା ବି ମୋର୍ କାକି ମାନେ ବି ଆସବେ, ସ୍ୱାଗତଟେ ଜଣେଇବେ। ଏଠି ମୋର୍ କାକି ଆରମ୍ଭ ହେଇଯାଇଥିଲେ, ଦେଖୁଛନ୍ ସବକେ କରୁଛନ୍ ପ୍ରେସ୍ ଦ ଲର୍ଡ। ଆଉ ସେମାନେ ବି ବହୁତେ ଖୁସି ଯେନ୍ତା ଆସିଲେ ବୋଲେ ନୂଆ ଜାଗା, କିନ୍ତୁ ଆମର୍ ଭାଷା ଟିକେ ପ୍ରୋବ୍ଲେମ୍ ହେଲା, କାହିଁନା ସେମାନେ ଚେନ୍ନାଇରୁ ଆଇଛନ୍ ବୋଲେ ଆପଣମାନେ ଜାନିପାରୁଥିବେ ଭାଷାଟା କାଁ ଭାଷା ହେଇଥିବା। ଆମେ ଯେହେତୁ ଓଡ଼ିଆ ବୋଲେ ଆମେ ବୁଝି ନି ପାରୁଁ କି କହି ନାଇଁ ପାରୁଁ। ତ ବି ସେମାନଙ୍କର ବିହେଭିୟର ଆଉ କଥାବାର୍ତ୍ତା ଆଉ ଲୋକମାନେ ବହୁତ ବଢ଼ିଆ ଲାଗୁଥିଲା ସେ ଟାଇମ୍ରେ। ମୋର୍ ସାନ କାକି ଦେଖୁଛନ୍ ତ ବି ସବକେ ଇନ ମାନେ ୱେଲକମ୍ କରିକିନା ହ୍ୟାଣ୍ଡସେକ୍ କରୁଛନ୍ ଏଟା ସବୁ। ନୂଆରେ ଆସିଥିଲେ ଆର୍ ଆମେ ସବେ ବି ଟିକେ ପ୍ରଥମ କରି ଦେଖା ହେଲା ବୋଇଲେ ଆମକେ ବି ଟିକେ ଅଡ଼ୁଆ ଲାଗୁଥିଲା କି କେନ୍ତା କାଣା କହମୁ ଆଉ କେନ୍ତା ବତାମୁ କଥା ଭାଷାକେ କହିକରି। କିନ୍ତୁ ହେନ୍ତା କିଛି ଅସୁବିଧା ନାଇଁ, କାଇନା ମୋର୍ ଜ୍ୱାଇଁ ହିନ୍ଦୀ ଜାଣିଥିଲେ ଆଉ ତାଙ୍କେ ହିନ୍ଦୀରେ ଆମ ସମସ୍ତଙ୍କୁ ବୁଝେଇ ଦଉଥିଲେ। ଇନେ ତାଙ୍କୁ ବସଲୁ ଟିକେ ଆଉ ତାଙ୍କୁ କହିଲୁ ଟିକେ ରେଷ୍ଟ କର କହିକରି, ଆଉ ସେମାନେ ଏଇଟା ଟିକେ ରେଷ୍ଟ କରିଛନ୍। ବହୁତ ଦୂର ଯେହେତୁ ଆଇଥିଲେ ବୋଇଲେ ବହୁତ ହାଲିଆ ହେଇଯାଇଥିଲେ, ଆଉ କେତେଟା ମାନେ ଟ୍ରେନ୍ ବି ଫେଲ୍ ହେଇଯାଇଥିଲେ, ଅଲଗା ଟ୍ରେନ୍ରେ ଏନ୍ତା ଭାଗ ଭାଗ ହେଇକରି ଆଇଲେ ବୋଇଲେ ସେମାନେ ପିଠା ହାଲିଆ ହେଇଯାଇଛନ୍। ପାଣି ଟିକେ ଦେବା ଲାଗି ମୋର୍ ବୁହାନି ନେ ଦେଖୁଛନ୍, ପାଣି ସବକେ ବୁଲଉଛନ୍, ଟିକେ ପାଣି ଟିକେ ପିଅ ଆଉ ଟିକେ ରେଷ୍ଟ କର, ତାପରେ ଖାଇବ, କାହିଁନା ଧୁଆ ଧୁଇ ଟିକେ ଫ୍ରେଶ୍ ହେଲା ପରେ ହିଁ ଭଲ୍ ଲାଗ୍ବା, ହେଥିଲାଗି ପାଣି ଟିକେ ପିଅ ବୋଲି। ଫ୍ରେଶ୍ ହେଇକରି ସବେ ଆସି ଯାଇଥିଲେ ନ, ଆଉ ଦେଖୁଛନ୍ ତାଙ୍କର ତାଙ୍କର ଭାଷାରେ ବି କଥା ହଉଥିବେ, ଇଟା କେନ୍ ଜାଗାରେ ଆଇଲୁ ବୋଲିକରି। କିନ୍ତୁ ମତେ ତ ନୂଆ ଲାଗୁଥିଲା କେନ୍ତା ଇଟା କହିକରି। ମୋର୍ ଜିଜୁ ଯାଇକରି ଆକ୍ସନ୍ ବତଉଛନ୍ କି ତମର୍ ଲାଗି ଇଟା ବେଞ୍ଚ ଦେମୁ ନା ତଲେ ବସିକରି ଖାଇବ କହିକରି। ଆଉ ଫାଇନାଲି ସେମାନେ କହିଲେ ତଲେ ବସିକରି ଖାଇମୁ ବୋଲି, ଆଉ ସେମାନେ ଏଠି ତଲେ ବସିକରି ଖାଉଛନ୍। ତ ଗାଇଜ୍, ସବକେ ଗୁଡ୍ ନାଇଟ୍। ଏତିକିରେ ରହୁଛେ ଆଜିର ଭିଡ଼ିଓ। କାଲି ଆପଣମାନକେ ସେୟାର କରମି କାଣା କେନ୍ତା ପ୍ରୋଗ୍ରାମ୍ ଅଛେ କହିକରି। ବାଏ।